ଗୁଡ୍ ମର୍ଣ୍ଣିଂ, ଜୁହାର, ଜୟ ମା ସମଲେଇ। ମୁଇଁ ମୀନାକ୍ଷୀ ସ୍ୱାଗତ କରୁଛେଁ ଆପଣମାନଙ୍କୁ ଆମର ୟୁଟ୍ୟୁବ୍ ଚ୍ୟାନେଲ୍ ମୀନାକ୍ଷୀ ସମ୍ବଲପୁରୀ ଭ୍ଲଗ୍‌କେ। ତ ଆପଣମାନେ କେନ୍ତା ଅଛନ୍? ଆମେ ସମସ୍ତେ ଭଲ୍ ଅଛୁଁ, ଆପଣମାନେ ବି ସମସ୍ତେ ଭଲ୍ ଥିବେ ବୋଲି ଆଶା କରୁଛେଁ। ଆଉ ଏଜ୍ କିନି ହେଇଗଲାନ ମଙ୍ଗଳବାର, ଆଉ ଆମେ ଚୈତ୍ର ମଙ୍ଗଳବାରଟା ପୂଜା ନି କରିଥିନ୍ତେ, ମଙ୍ଗଳା ପୂଜା। ତ ଏଜ୍ ମୁଇଁ ପୂଜାଟା କରୁଛେଁ। ତ ଫ୍ରେଣ୍ଡସ୍, କେନ୍ତା କରି ମୁଇଁ ପୂଜା କରସିଁ ଆଉ କାଣା ସବୁ କିଛି ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଭିଡ଼ିଓକେ କଣ୍ଟିନ୍ୟୁ କରୁଥାଉନ୍, ସବୁ କିଛି ଜାନିପାରବେ। ତ ଚାଲୁନ୍ ଫିର୍ ମୁଇଁ ଷ୍ଟାର୍ଟ କରସିଁ। ଆଉ ଇଟା ଦେଖୁନ୍, ପହେଲା ଇଟା ଖଲି ଦନା ଟିପି ଦଉଛନ୍। ଖଲି ଦନା ବେଲେ ଯେନ୍ ଦନା ଟିପି ଦଉଛନ୍ ମୋର୍ ଶାଶ୍, ଆଉ ଇଟା 13 ପତ୍ରିଆ ପହେଲା ଟିପି ଦଉଛନ୍। 13ଟା ପତରକେ ଇଟା ଦନା କରାହେସି। ତ ସେଥିରେ 13 ଥର ଲିଆ, 13 ଥର ଟିକରେ, 13 ଥର ସବୁ ଜିନିଷ୍ ହେନ୍ତା ଜାଣା କରସୁଁ, ଚନା ହେନ୍ତା ଦିଆହେସି। ତ 13 ଥର, 13 ପତ୍ରିଆ ଦନା ଆଉ ସୁଜ୍ ଦନା ବି ଇଟା ଏତ୍କି ଟିପି ଟୁପା ଦେଇଛନ୍। ତ ଜୁଗାର ବି ଚାର୍ଟା ଦନା, ଆଉ କଲସ୍‌ରେ ଗୁଟେ ଦନା, ହେନ୍ତା କରି ଲାଗ୍ସି 8-10ଟା ଦନା। ତ ଏଟା ସବୁ ଦନା ଟିପି ଦଉଛନ୍। ଆଉ କିନି ପୁରା କଅଁଲି କଅଁଲି ପତର୍ ଆନିଥିଲେ, ଭଲ୍ ନି ହେବାର୍ ଦନା ଟିପି ବୋଲି କହୁଥିଲେ। ତାରପରେ ଏଇଟା ଦେଖୁନ୍, ମୁଇଁ ଗୁର୍ ପହେଲା ମୁଇଁ ଲିଆକେ ପାଗି ଦଉଛେଁ। ଆଉ ଏଇଟା କିନି ମହାପୁରୁ ଘରକେ ଆନିଛେଁ, ଆଉ ସେନ ହିଁ କରୁଛେଁ। କେନ୍ ହେଲେ ବେଲେ ଆଗର୍ ଦିନ ଆମର୍ ଘରେ ଯେନ୍ ପିଠା ଖୁଆ ଥିଲା, ସବୁ ଜାଗାରେ ଏନ୍ତା ସଟର୍ ପଟର୍ ବି ହେଇଯାଇଥିବା। ବାକି ମୁଇଁ ସଫାଟା କରିଥିଲି, ସବୁ ଘର୍ ଧୁଆ ଧୁଇ ବି କରିଥିଲି। ବାକି ଇଟା ପୂଜା ଘରକେ ଗ୍ୟାସ୍‌ଟା ମୋର୍ ଭାବି ସଫା କରିଦେଲେ। ମୋର୍ ଭାବି ଘରେ ତ ଅଛନ୍, ତ ଥିଲେ ମଙ୍ଗଳବାର ଦିନ, ଆଉ କାଣା କି ସଫା କରିଦେଲେ, ଆର୍ ତମେ ସିଆଡ଼େ ରନ୍ଧା ବଢ଼ା କରୁଛନ୍ ବାକିମାନଙ୍କର୍ ଲାଗି। ଆଉ ଇଟା ମୁଇଁ ପୂଜା କରବାର୍ ଲାଗି ଗୁର୍‌ଗୁରା ଇଟା ବସେଇଛେଁ ଲିଆ ପାଗବାର୍‌କେ। ତ ମୋର୍ ଭାବି ଥିଲେ ବୋଲି ମତେ ଟିକେ ହଇରାଣ ହେବାର୍‌କେ ନି ପଡ଼ି। କେନ୍ ବେଲେ ରନ୍ଧା ବଢ଼ା ବି କରିଥିତି ଇଆଡ଼େ, ଆଉ ଇଆଡ଼େ ଫେର୍ ପୂଜା ସାମାନ ବି, ପୂଜା ଖଞ୍ଜା ବି ସବୁ କରବାର୍‌କେ ପଡ଼୍ସି। ତ ବହୁତ୍‌ଟେ ହଇରାଣ ହେଇଯିବାର୍ ପଡ଼୍ସି। ତ ମୋର୍ ଭାବି ଥିଲେ ବେଲେ କିନି ସେମାନେ ରନ୍ଧା ବଢ଼ା ସବୁ କଲେ। ଆଉ ଆଗ୍‌କେ ଫେର୍ ଦେଖୁଥୁନ୍, ଆଉ ବି ବହୁତ୍‌ଟେ କାମ୍ ପଡ଼ିଛେ। ତ ଦେଖୁନ୍, ଇଟା ମୁଇଁ ପହେଲା ଲିଆକେ ପାଗିଦେମି, ଆଉ ତାର୍ ପରେ ବାକି ଜିନିଷ୍‌ଟା କର୍ମି। ଆଉ ଲିଆ ପଗା ବି କିନି ମୁଇଁ ହେତେ ଭଲ୍‌ସେ ନି ଜାନିଥେଇନ। ଏବେ ଏବେ ଦେଖି ଦେଖି ମୋର୍ ଶାଶ୍ ଘରେ କରିଦେସନ୍ ବେଲେ କିନି ତାକର୍‌ଟା ଦେଖି ଦେଖି କରି ମୁଇଁ ସବୁ ଶିଖିଥିଲି ଲିଆ ପାଗବାର୍‌ଟା ବି। ତ ଇଟା ଦେଖୁନ୍, ଲିଆକେ ପାଗି ଦଉଛେଁ, ଆଉ କୁଲାରେ ଟିକେ ନେଇଛେଁ କମ୍, ତାର୍ ମାନେ ଜୁଗାର୍ ଚାର୍ଟା, ଆଉ ଯେନ୍ ଲଡୁ 13ଟା ହେନ୍ତା ହେବା, ସେନ୍ତା ହିସାବେ ଇଟା ମୁଇଁ କାଣା କି ଲିଆକେ ପାଗି ଦଉଛେଁ। ଆଉ ଦେଖୁନ୍, ଇଟା ମୁଇଁ ଛୋଟ୍ ଛୋଟ୍ ଜୁଗାର୍ ଚାର୍ଟା କରାହେସି, ତ ଛୋଟ୍ ଛୋଟ୍ ଜୁଗାର୍ ଇଟା ଚାର୍ଟା ମୁଇଁ କରିଦେମି। ଆଉ ପାଗ୍‌ଟା ଭଲ୍ ହେଲେ ଯେ କିନି ଜୁଗାର୍‌ଟା ଭଲ୍ ହେସି। ଆଉ ଲିଆ ତ ମୁଇଁ ଆଗରୁ ରେଡ଼ି କରି ରଖିଥିଲି, ଯେନ୍‌ଟା କି ରବିବାର ଦିନୁ ଭଜେ ଆନିକରି, ବେଟି ବୁଟା କରି ପୁରା ରେଡ଼ି କରି ରଖିଥିଲି। ତ ସେଥିର୍ଲାଗି ମତେ ଟିକେ ଜଲ୍ଦି ବି କାମଟା ସାରି ପାରଲି। ତ ଇଟା ଦେଖୁନ୍, ଚାର୍ଟା ଜୁଗାର୍ କରିଦେଲି, ଆଉ ତାର୍ ପରେ ଫେର୍ 13ଟା ଲଡୁ ବାଗିର୍ କରିଦେମି, ଆଉ 13 ଥର୍ ଥୁଇଦେମି ଇ 13 ପତ୍ରିଆ ଦନାରେ। ଆଉ ସବୁ ହି ଏନ୍ତା କରି ରେଡ଼ି କରିଦେମି, ତାର୍ ପରେ ପୂଜାଟା କର୍ମା। ତ ଇ ଜିନିଷ୍ କାମ୍ ଧାମ୍‌ଟା ଟିକେ ଲେଟ୍ ଲାଗ୍‌ସି, ଖଞ୍ଜାପାତି, ନାଇଁ ହେଲେ ତ ପୂଜା କରବାର୍‌ଟା ତାର୍ ମାନେ ବେଲ୍ ବି ନି ଲାଗେ। ତାର୍ ପରେ ଇଟା ଦେଖୁନ୍, ମୁଇଁ ସୁଜିକେ ଭାଜି ଦଉଛେଁ, ଯେନ୍‌ଟା କି ସୁଜି ଟିକ୍ରି ବନାମି। ସୁଜି ଟିକ୍ରି ବନଉଛେଁ ମୁଇଁ, କେଁ ହେଲା କି ଚନା ଟିକ୍ରି କିଏ ଖାଏବା, ଆଉ କୁନୁଆ କମ୍ ଆସିଛନ୍ ବେଲେ ଘାଟି ସାନି ହେନ୍ତା ହେଇଯାଇଛନ୍। ତ ସେଥିର୍ଲାଗି ବୋଲିକିନି କିଏ ଖାଏବା, ହେତ୍କି ଜିନିଷ୍ ବି ଅଛେ ଏନ୍ତା ବଏଲେ, ତ କାହାକେ ବାହାଟିମା ହେଲେ ବଏଲେ ଆଉ ନି କରନ ଚନା ଟିକ୍ରି ବୋଲି କହେଲେ, ତ ସେଥିର୍ଲାଗି ମୁଇଁ ସୁଜି ଟିକ୍ରିଟା କରିଦେଲି। ନାଇଁ ହେଲେ ତ ମୁଇଁ ଚନା ଟିକ୍ରି ସବୁଦିନ୍ ଚୈତ୍ ମାସ ଯେନ୍ ମଙ୍ଗଳବାର କରସି, ଚନା ଟିକ୍ରି ହିଁ କରସି। ଆଉ ଇଟା ଦେଖୁନ୍, ଇଟା ମୋର୍ ଦିଦିର ପୁଅ ଆଉ ତାର୍ ଜୁଏଁ ତ ଆସିଛନ୍ କାର୍ଡ଼ ଦେଇ। ତ ସିଆଡ଼େ ଫେର୍ ହେଟା ମୁଇଁ ଟିକେ କଥାବାର୍ତ୍ତା ହେଇଦେଲି। ମୁଇଁ ଇଆଡ଼େ କରୁଥିଲି ଆଉ ଆସ୍ଲେ, ତ ସିଆଡ଼କେ ଯାଇକରି ଟିକେ କଥାବାର୍ତ୍ତା ହେଇଦେଲି। ଆଉ ଇଟା ଦେଖୁନ୍, ମୋର୍ ଟିକ୍ରିଟା ବି ହେଇଗଲାନ। ତ ସେ ଟିକ୍ରି ଟିକେ କିନି ଟାଣ୍ କଲେ ଭଲ୍ ଲାଗ୍‌ସି, ନାଇଁ ହେଲେ ଏନ୍ତା କାଟି ବି ପିସ୍ ପିସ୍ କରି କାଟି ବି ନି ହୁଏ, ଆଉ ବେଶୀ ବି ନି କରି ଦେଖୁନ୍। ଆଉ କାହାକେ ବାହାଟିମି ହେଲେ ଯେ ବଏଲି, ଆଉ ବେଶୀ ନି କରିନ, କମ୍ କମ୍ କରିଛେଁ। ତ ତାର୍‌ପରେ ଦେଖୁନ୍, 13 ଥର୍ ଦେଇଦେମି ଟିକ୍ରିକେ ଫିର୍, ଯେନ୍‌ଟା କି ଜୁଗାର୍ ଥିନ୍, ସରି, 13 ଥର୍ ଯେନ୍ 13ଟା ଲଡୁ ଦେଇଛେଁ, ସେଥିରେ 13 ଥର୍ ଇଟା ଟିକ୍ରି ବି ଦେଇ ଦଉଛେଁ। ତାର୍‌ପରେ ଇଟା ଗୁର୍‌କେ ଫିର୍ ଘେ ଇଟା କରିଦଉଛେଁ। କାଣା କି ଗୁର୍ ତ ବତର୍ ହେଲାଟା ଥିଲା, ବାକି ଟାଣ୍ ହେଇଯାଇଥିଲା ବେଲେ ଏଟା ଫେର୍ ଚନା ଲଡୁ କରବାର୍‌କେ। ଚନା କିନି ମୁଇଁ ଫୁଟ୍ଲା ଚନା ନି ପାଏଲି, ତ ବହୁତ୍‌ଟେ ଦୁକାନ୍ ବି ବୁଲ୍ଲି ଛୁଆମାନେ, ଆଉ ବଜାରରୁ ବି ନି ପାଏଲେ, ଆଉ ସହେଲା ଗଲେ ଯେ ବି ନାଇଁ ପାଏଲେ। ତ ସେଥିର୍ ଲାଗି ମତେ ଘରେ ଭାଜବାର୍କେ ପଡ଼ଲା। ତ ଘରେ ଇଟା ମୁଇଁ କିନି ହଲ୍ଦି ଆଉ ନୁନ୍ ସାନି କରି ଚନା ଧୁଇ ଧୁଆ କରି ହଲ୍ଦି ନୁନ୍ ସାନି ଦେଲି ଆଉ ସୁଖାଲି। ତାର୍ ପରେ ବି ଭାଜିଲି, ନି ହେଲା ଭଲ୍, ବାକି ନି ଫୁଟ୍ଲା। ତ ଯେନ୍ତା ହେଲେ ବି କାମଟା ଚଲେଇଦେମା। ତ ଏନ୍ତା କରି ମୁଇଁ 13ଟା ଚନା ଲଡୁ ଫେର୍ କରିଦେମି। ବିଲକୁଲ୍ ବି ନି ଫୁଟ୍ଲା, ଖାଲି ଭାଜି ହେଲାନ ଚନାଟା। ତ ଏନ୍ତା ଏନ୍ତା କରି 13ଟା କରିଦେଲି। ତାର୍ ପରେ ଏଇଟା ଦେଖୁନ୍, ଆମର୍ ବାବୁ, ଯେନ୍ଟା କି ମୋର୍ ଦିଦିର୍ ପୁଅ, ତ ଏଇଟା କାର୍ଡ଼ ଧରଉଛେ ମତେ, ତ ଭିଡ଼ିଓ ବାବୁ କରିଦେଇଥିଲା। ଆଉ ତାର୍ ପରେ ଏଇଟା ଫେର୍ ମୋର୍ ଜେଠେନ୍ ଘରକେ ଫେର୍ କାର୍ଡ଼ ଦେଇଛେ। ତ ଇଆଡ଼କେ ଫେର୍ ବିକି ଏଇଟା ସାଙ୍ଗେ ସାଙ୍ଗେ ଆସିକରି ଭିଡ଼ିଓଟା କରିଛେ। ଆଉ କୁନୁଆ ବି ହେନ୍ତା କିନି ଆସିଥିଲେ ହେ ଦିନ, ମଙ୍ଗଳବାର ଦିନ। ଆମେ ଜାନିନି, ସଡ଼ନ୍ ପହଞ୍ଚିଲେ, ତ ତାହାକୁ ଫେର୍ ଖାଇକରି ଯିବ ବୋଲି ଅଟକେଇ ଦେଲୁ। ଆଉ ମୋର୍ ଭାବି ସିଆଡ଼େ ରେଡ଼ି କରୁଥିଲେ ସବୁ ଜିନିଷ୍। ତାର୍ ପରେ ଏଇଟା ଦେଖୁନ୍, ମୁଇଁ ପୂଜା କରବାର୍କେ ସବୁ ଖଞ୍ଜା କରି ସାରଲି, ଆଉ ପୂଜା କରବାର୍କେ ଏଇଟା ଝୁଣ୍ଟି ଟିକେ କାଟୁଛେଁ। ଆଉ ସକାଲୁ ତ ଚାଉଲ୍ ଚୁଲା ବୁତରେଇ କରି ବାଟି ବୁଟା କରି ରଖିଥିଲି। ତ ଏଇଟା ଝୁଣ୍ଟି ଟିକେ କାଟିଦେମି ପହେଲା, ଆଉ ଏଇଟା କଦଲୀ ପତର୍। ଆଉ ଆପଣମାନେ କିଏ କିଏ ଏନ୍ତା କରି କରସନ୍ ଯେ କମେଣ୍ଟ କରବେ। ତ ସମସ୍ତେ ତ ସମାନ ନି କରନ୍, ଅଲଗା ଅଲଗା ବି କରସନ୍। ତ ଆମର୍ ଘରେ ଏନ୍ତା ହିଁ କରସନ୍ ସବୁଦିନ, ତ ଆମେ ଏନ୍ତା ସବୁଦିନ କରସୁଁ। ତ ଏଇଟା ଦେଖୁନ୍, କାଣା କି କଦଲୀ ପତର୍ ଦେଇଦେଲି, ଆଉ ତାର୍ ପରେ ଜାଗରକେ ଜାଲି ଦଉଛେଁ। ଜାଗର ଜାଲି ସାରଲା ପରେ କଲସ୍ ବସାମା। ଏଇଟା ଦେଖୁନ୍, କଲସ୍କେ ଫେର୍ ବସେଇଦେଲି ମୁଇଁ। ଚାଉଲ୍ ଯୁଡ଼େ ପକେଇକରି ଏଇଟା ମଙ୍ଗଳା ମାଙ୍କର ଫଟୋକେ ଥୁଇ ଦଉଛେଁ। ତାରପରେ ଏଇଟା କପଡ଼ା ଫେର୍ ପିନ୍ଧେଇଦେମି। ତାରପରେ ଏଇଟା ଦେମା ପୁଞ୍ଜି, ଯେନ୍ଟା କି ମା ମଙ୍ଗଳା ଆଉ ଚଣ୍ଡୀ ଚାମୁଣ୍ଡି ବୋଲି ଦୁଇଟା ପୁଞ୍ଜି ଦେସି ମୁଇଁ। ତ ଆପଣମାନେ କେନ୍ତା କରସନ୍ ଯେ? ତାରପରେ ଏଇଟା ଦେଖୁନ୍, ଗୁରସ୍ ଗୁର୍ସା ଦେଇଦେମା ଆଉ ତାରପରେ ନାହିଟା ଲମ୍ବାମା। ଦେଖୁନ୍, ଏଇଟା ମୁଇଁ ଧୂପ୍ ସୂତାରେ ହଲ୍ଦି ଆଉ ଅଏଁଲାକେ ଏଇଟା କରି ରଖିଛେଁ, ଆଉ ସେଟାକେ ଇନ ଦେଇକରି ନାହିଟା ଲମ୍ବେଇ ଦେମା, ଯେନ୍ଟା କି ପୂଜା ଜାଗାରେ, ପୂଜା ଯେନ ଦିଆ ହେଇଛେ, ସେ ଜାଗା ତ ଲମ୍ବା କରି ଦେଇଦେସୁଁ। ତାରପରେ ଏଇଟା ଦେଖୁନ୍, ସିନ୍ଦୁରକେ ମୁଇଁ ଲଗେଇ ଦଉଛେଁ, ମାଙ୍କୁ ସିନ୍ଦୁର ମଖେଇ ଦଉଛେଁ। ତାରପରେ ଫୁଲ୍ ଫୁଲା ଯାହା କିଛି ସବୁ ଚଘେଇଦେମା। ତ ମାଙ୍କର ମନ୍ଦାର ଫୁଲ୍ ତ ପ୍ରିୟ ଏ, ତ ମନ୍ଦାର ଫୁଲ୍ ମାଙ୍କୁ ଲଗେଇଦେମା। ଆଉ ଏଇଟା ଅଏଁଲା ପତର୍, କଲା ଦହନା, ସବୁ କିଛି। ଆଉ ଇ ପୂଜାରେ କିନି ଫଲସା ଫୁଲ୍ଟା ପୁରା ନିହାତି ଦରକାର। ତ ଫଲସା ଫୁଲ୍ ବି ଚଘାମା ମାଙ୍କୁ। ତ ଗୁଟେ ହଉ, ଫାଲେ ହଉ, ଯେତ୍କି ବି ହଉ, ଫଲସା ଫୁଲ୍ଟା ଲାଗ୍ସି ଚୈତ୍ର ମଙ୍ଗଳବାରକେ। ତ ଇଟା ଆନିଥିଲୁ ଆମେ, ବହୁତଟେ ବି ଫୁଲ୍ ଆନି ଦେଇଥିଲେ। ତ ଏଟା ସବୁ ଭୋଗ୍ ଲଗାବାର୍କେ ବି ସାଇଡ଼୍ ସାଇଡ଼୍ କି କାଣା କି, ଜୁଗାର୍ ମାନେ ଆଉ 13 ପତ୍ରିଆ ଯେନ୍ କରିଛେଁ, 13 ଥର ଦିଆହେଇଛେ, ସେଥିରେ ବି ସବୁ ଦେଇକରି ମୁଇଁ ଏଇଟା କରିଦଉଛେଁ। ତ ସବୁ ଇଟା ସାରିକରି ଫିର୍ ମୁଇଁ ଇଟା ଦଉଛେଁ ଧୂପକାଠି। ତ ଧୂପକାଠି ଦେଇ ସାରିଲା ପରେ କିନି ତାର୍ପରେ ଏଇଟା ମୁଇଁ ଯେନ୍ଟା କି ବ୍ରତ ବି ନଡ଼ିଆକେ ବି ଚଘେଇ ଦଉଛେଁ। ଆଉ କିନି ମୁଇଁ ଗୁଟେ ନଡ଼ିଆ ଦେସି, ବାକି ମୁଇଁ ଗୁଟେ ମାନସିକ୍ କରିଥିଲି ନଡ଼ିଆ ଦୁଇଟା ଦେବାର୍ ଲାଗି, ତ ସେଥିର୍ଲାଗି ମୁଇଁ ଇଟା ଦୁଇଟା ନଡ଼ିଆ ଦଉଛେଁ। ତ ତାର୍ପରେ ଏଇଟା କିନି ମୁଇଁ ମୋର୍ ପୂଜା ପାଠ୍ ସରିଲା ଆଉ ମୁଇଁ ମା'ଙ୍କୁ ଦର୍ଶନ କରୁଛେଁ। ତ ଆଉ ଆମେ କିନି ଚଉତ୍ ମାସ୍ର ମଙ୍ଗଳବାରରେ ଆମେ ବ୍ରତଟା ନି ବାନ୍ଧୁଁ, ଯେନ୍ଟା କି ଚଘେଇ ଦେସୁଁ ଖାଲି, ଆଉ ଉପାସଟା ବି ନି କରୁଁ। ଦଶରା ମାସର ମଙ୍ଗଳବାରକେ ଖାଲି ଆମେ ବ୍ରତ ବାନ୍ଧସୁଁ ଆଉ ଉପାସଟା ବି କରସୁଁ। ଆମର୍ ଘରେ ତ କିହେ ବି ହେନ୍ତା ନି କରନ୍, ନି ବାନ୍ଧନ୍, ତ ଆମେ ବି ନି ବାନ୍ଧୁଁ। ତାର୍ପରେ ଇଟା ଦେଖୁନ୍, ମୁଇଁ ପୂଜାପୂଜି କରିସାରିଲା ପରେ ଭୋଗ୍ଟା ନି ଲଗେଇଥିନ, ଆଉ ଇଟା ସମସ୍ତଙ୍କୁ ଡାକ୍ଲି ଜୁହାର୍ କରବାର୍କେ। ତ ସମସ୍ତେ ଇଟା ଆସିକରି ଜୁହାର୍ କରୁଛନ୍। ଆଉ ଇଟା କିନି 1 ନି ବାଜିଥେନ, 12:30 ଭିତରେ ମୁଇଁ କାମଟା ସାରିଦେଲି, ପୂଜାପୂଜି ସବୁ। କେଁ ହେଲେ ବେଲେ କୁନୁଆ ବି ଆସିଥିଲେ, ତ ତାହାକୁ ଖାଇବାର୍ ପିଇବାର୍ ଦେବାର୍କେ ପଡ଼ବା, ତ ସେଥିର୍ଲାଗି। ଆଉ ଏଟା ନଡ଼ିଆଟା ନି ପିଟିଥେନ, ବାବୁକେ ଟାକିଥିଲି, ନଡ଼ିଆ ପିଟିଦେଲେ। ଆମର୍ ଲେଡ଼ିଜ୍ ମାନେ ନଡ଼ିଆ ନି ପିଟନ୍ ବୋଲି କହେସନ୍, ତ ସେଥିର୍ଲାଗି ଇଟା ବାବୁକେ ଟାକିଦେଲି ନଡ଼ିଆ ପିଟବାର୍ ଲାଗି। ତ ୟା ବାବୁ ଆସିକରି ଫେର୍ ଇଟା ନଡ଼ିଆ ପିଟି ଦେଇକରି, ଇଆଡ଼େ ଆୟୁଷ ଫେର୍ କିନି ଜୁହାର୍ କରୁଥିଲା। ତ ନଡ଼ିଆ ଇଟା ଫଟେଇ ବି ନି ପାରୁଥିନ୍ ବାବୁ, ପୁରା ଟାଣ୍ କରୁଛେ ବୋଲୁଥିଲା। ଆଉ ସେଥିରେ ଗ୍ଲାସ୍ରେ ପେନ୍ ରୁକିଦେଲା ଯେ ମୁଇଁ ଫେର୍ ଭୋଗ୍, ତାର୍ ମାନେ ଭଗବାନଙ୍କର୍, ମା'ଙ୍କର୍ ନ ଭୋଗ୍ ଲଗାଲି। ତ ଇଟା କେତେ ଇଟା ଲାଗୁଛେ ଦେଖୁନ୍। ଜଲ୍ଦି ବି ଇଟା ନି କରି ପାରଲା। ତାର୍ପରେ ଇଟା ମୋର୍ ଭାବି ଫେର୍ ଜୁହାର୍ କରୁଛନ୍। ମୁଇଁ କହେଲି, "ଆସ, ତମେ ବି ଜୁହାର୍ କରବ।" ମଙ୍ଗଳା ମା ସମସ୍ତଙ୍କର୍ ମା ମାନ। ତ ଆମର୍ ଘରେ କରାହେଲା ଯେ କେଁ ହେଲା, ସମସ୍ତେ ଜୁହାର୍ କରବ ବୋଇଲି। ତ ମୋର୍ ଭାବି ଫେର୍ ଏଟା ଜୁହାର୍ କରି ଆସିଥିଲେ। ତାରପରେ ଇଟା ଦେଖୁନ୍ ତ ଆମେ ଗାଧି କରି ଆସ୍ଲେ, ଆଉ ଇଟା ଫେର୍ ଆମେ ବି ଜୁହାର୍ କରି ଆସିଛନ୍। ହେନ୍ତା କରି ସମସ୍ତେ ପୁରା ଜୁହାର୍ କରିଦେଲୁ। ଆଉ ପୂଜାଟା ମା'ଙ୍କର୍ ବସା ହେଇଥିଲା। ଆଉ ତାରପରେ ଇଟା ମୁଇଁ ଭୋଗ୍ ଲଗେଇ ଦଉଛେଁ, ଦେଖୁନ୍, ନଡ଼ିଆ ଇଟା କରି କରି। ଭୋଗ୍ ଲଗେଇ ସାରଲା ପରେ ତାରପରେ ଆଗ୍କେ ଫେର୍ ଖାଁକଣା କର୍ମା ଯେ। ତାରପରେ ଏଇଟା ଦେଖୁନ୍, ଭୋଗଟା ଲଗେଇଦେଲି। ଆଉ ଏନ୍ତା କରି ଆମେ ପୂଜା କରସୁଁ ମଙ୍ଗଳା ପୂଜାଟା। ତ ଆପଣମାନେ କିଏ କିଏ ଏନ୍ତା କରି କରସନ୍ ଯେ କମେଣ୍ଟ କରବେ। ସମସ୍ତେ ତ ସମାନ ନାଇଁ କରନ୍, ସମସ୍ତଙ୍କର ଆଡ଼େ ଅଲଗା ଅଲଗା ବି ପୂଜାଟା ହେସି। ତ ଆମର୍ ଆଡ଼େ ଏନ୍ତା କରସନ୍, ଆଉ ଆମର୍ ଘରେ ବି ଏନ୍ତା କରସନ୍। ତ ମୁଇଁ ବି ଏନ୍ତା ହି ସବୁଦିନ କରସି। ତ ଏଇଟା ମୋର୍ ଶ୍ୱଶୁର ଫେର୍ ପଛେ ଆସ୍ଲେ, ତ ଏଇଟା ଜୁହାର୍ କରି ଆସିଛନ୍ ତାମେ ବି। ଆଉ ତାରପରେ ଏଇଟା ଦେଖୁନ୍ କାଣା କରସନ୍ ଯେ, ଯେନ୍ଟା କି କିନି ଜୁଗାରର ଟିକେ ଟିକେ ଟିପି ଟିକେ ଟିକେ ଛିଡ଼ି କରି ପେନ୍ ଗୋଡ଼େରେ ସେଥିରେ ଗୁରସ୍ ସବୁ ଜିନିଷ୍ ପକେଇ କରି ଲିଆ ଲୁଇ ସବୁ ଦେଇକରି କିନି ସେଟାକେ ଛନାପନା କାଣା ଗୁଟେ କହେସନ୍, ଛନାପନା କହେସନ୍। ତ ପେନ୍ ଧରି କରି କିନି ଇଟା ରାସ୍ତା ତକ୍ ଗୋଡ଼େ ପେନ୍ ଯେତେ ଥର ଏନ୍ତା ପକେଇ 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 ପୁରା ରାସ୍ତା ତକ୍ ଯାଏସନ୍, ଯେତେ ଦୂର୍ ଯିବା ସେ ଗୋଡ଼ୁର ପେନ୍ଟା। ତ ଦେଖୁନ୍, ଇଟା ଘରୁ ବାହାରି କରି ମୁଇଁ ଇଟା ପୁରା ଯେତେ ଦୂର୍ ତକ୍ ପେନ୍ ଗୋଡ଼େ ଏନ୍ତା ଯିବା, ସେତେ ଦୂର୍ ତକ୍ ଇଟା ମୁଇଁ ଯାଉଛେଁ। ତ ଆୟୁଷ୍ ଇଟା ମୋର୍ ପାଖେ ଭିଡ଼ିଓଟା କରିତେଲ୍ ଯାଉଛେ। ତ ମୁଇଁ ହେନ୍ତା ବତେଇଥିଲି, ଏନ୍ତା କରି ମୋର୍ ଭିଡ଼ିଓ କରବୁ ବୋଲି। ତ ଦେଖୁନ୍, ପୁରା ଆମର୍ ରାସ୍ତା ତକ୍ ପେନ୍ଟା ଗଲା। ତାରପରେ ଇଟା ମୁଇଁ ଫେର୍ ପଲେଇ ଆସୁଛେଁ ଘରକେ। ତ ପୂଜାଟା ଏତ୍କି ଥିସି, ଆଉ ମଙ୍ଗଳା ପୂଜାଟା ଏତ୍କି ନ। ତ ପୂଜାଟା ମୁଇଁ କରି ସାରଲି, ତାରପରେ ପଛେ ଓହ୍ଲେଇ ଯିମା। ତାରପରେ ଇଟା ଦେଖୁନ୍, ମୋର୍ ଭାବି ଇଆଡ଼େ ଖାଇବାର୍କେ ସମସ୍ତଙ୍କୁ ଦେଇଛନ୍। ମୋର୍ ଦାଦା, ତାମେ ଆଉ ବାବୁ, ଦୁହି ବାବୁକେ ଖାଇବାର୍କେ ଦେଇଛନ୍। ତ ମୁଇଁ କିଛି ବି ନି କରି, ମୋର୍ ଭାବି ସବୁ ଦିଆଥୁଆ ସବୁ କଲେ। ଥିଲେ ବୋଲି ଏତ୍କି କାମଟା, ଆଉ କୁନୁଆ ଆସ୍ଲେ ଯେ ବି ଇଟା କରିପାରଲେ, ନାଇଁ ହେଲେ ମୁଇଁ ପୂଜା କରିଥିତି କି କୁନୁଆ ମାନକର୍ ଲାଗି ରନ୍ଧା ବଢ଼ା ଖାନା ପିନା ବନେଇ ପାରିଥିତି। ତ ଇଟା କିନି ମାଂସ ବି ଥିଲା ଆମର୍ ଘରେ, ଯେନ୍ଟା କି ଆଗର୍ ଦିନର୍ ମାଂସ। ଆଉ ଯେନ୍ ଆମର୍ ରିମାକେ ପିଠା ଖୁଏଇଥିଲେ କିନି, ସେଦିନ ବହୁତଟେ ମାଂସ ହେଇଯାଇଥିଲା। ତ ମାଂସଟା ଅଧା ରହିଯାଇଥିଲା, ତ ସେଥିର୍ଲାଗି ଇଟା ଖେଇ ଦଉଛନ୍। ଆଉ ମଙ୍ଗଳବାରରେ ମାଂସ ବି ଖାଏସନ୍। ତ ପୂଜା ପୂଜି ସରଲା ପରେ ଇଟା ଆମେ ହେଟାକୁ ଖାଇବାର୍କେ ଦେଲୁ। ତ ତାରପରେ ଇଟା ଦେଖୁନ୍, ସେମାନେ ଖାଇସାରଲା ପରେ ମୁଇଁ ଇଆଡ଼େ ପ୍ରସାଦଟା ସମସ୍ତେ ଖାଇଦେଲୁ। ମୁଇଁ ସେଟା ନି ଦେଖେଇନ। ପ୍ରସାଦ ସମସ୍ତେ ଯାହା ଅଛୁ ଘରେ ସମସ୍ତେ ଖାଇକରି, ମୁଇଁ ବି ଟିକେ ଖାଇକରି ଏଇଟା ପୂଜା ସାମାନଟା ଉହ୍ଲେଇ ଆସ୍ମି। ତ ଦେଖୁନ୍, ଇଟା ପୂଜା ସାମାନ ସବୁକେ ବାଲ୍ଟିନ୍ ଗୁଟେରେ ଜୁଗରେଇ ଦଉଛେଁ ଆଉ ଉହ୍ଲେଇ ନେମି। ଆର୍ ସବୁ ଜିନିଷ୍କେ ଉଁଡ଼ଉଛେଁ, ଚାଉଲ୍ ଚୁଲା ଯେନ୍ଟା କି ଇଟା ତଲେ ପଡ଼ିଥିସି, ସବୁକେ ହେନ୍ତା ଉଁଡ଼େଇ କରି ଇଟା ମୁଇଁ ଯାଉଛେଁ ଉହ୍ଲାବାର୍କେ। ତ କେନ୍କେ ମୁଇଁ ଉହ୍ଲେଇ ଯାଉଛେଁ ଯେ ଦେଖୁନ୍ ମୋର୍ ଭିଡ଼ିଓକେ ପୁରା। ନଦୀକେ ତ ଉହ୍ଲେଇ ଯାଏସନ୍, ନଦୀ ହଉ କି ବନ୍ଧ ହଉ କି ଯେନ୍କେ ବି ହଉ। ବାକି କିନି ଆମେ ନି ଯିବାର୍ ନ, ବହୁତ ଦୁରିଆ ପଡ଼ୁଛେ, ଆର୍ କିନି ବନ୍ଧରେ ପେନ୍ ବି ବେଶୀ ନେଇନ। ତ ସେଥିର୍ଲାଗି ଇଟା ଆମର୍ ଡୁଲିରେ ଯେନ୍ ପେନ୍ ଅଛେ, ସବୁବେଲେ ତ ପେନ୍ ଚଲୁଛେ ନ, ଆମର୍ ବୋରିଂ ଚଲେଇଛୁଁ, ତ ସେଥିର୍ଲାଗି ଡୁଲିରେ ହିଁ ରୁକି ଦେସୁଁ ଯେନ୍ସି ପୂଜା ପାଠ୍ କଲେ। ତ ଇଟା ଦେଖୁନ୍, ମୁଇଁ ରୁକି ଦେମି ଇନ। ଆଉ ତାର୍ ମାନେ ଇଟା ପେନ୍ରେ ପକେଇଦେଲି, ଯେନ ପେନ୍ ଥିଲେ ସେଟା ହିଁ ନଦୀ ଏ, ଜୋର୍ ଏ, ସବୁ କିଛି। ତ ଇନ ଉହ୍ଲେଇ ଦେଇକରି ଇନ ମୁଇଁ ଫେର୍ ଗାଧି ଗୁଧା କରି ଯିମି। ଆଉ ଉହ୍ଲେଇ ସାରଲା ପରେ କିନି ଗାଧି କରି ଉଦାଟା ପିନ୍ଧିକରି ଯାଏସନ୍ ଘରକେ। ତ ଏତ୍କି ଏ ଆଜିର୍ ଭିଡ଼ିଓ। ତ ଆଜିର୍ ଭିଡ଼ିଓଟା ଆପଣମାନଙ୍କୁ ଭଲ୍ ଲାଗିଥିବା ବୋଲି ଆଶା କରୁଛେଁ। ଯଦି ଭଲ୍ ଲାଗଲା, ଲାଇକ୍, ସେୟାର, କମେଣ୍ଟ କରବେ ଆଉ ଚ୍ୟାନେଲ୍କେ ସବସ୍କ୍ରାଇବ୍ କରବେ। ଫେର୍ ଦେଖା ହେମା ଗୁଟେ ନେକ୍ସଟ ଭିଡ଼ିଓ।